ଇଟା ଦେଖିନିଅ ସେ ମିଠା ଯେନ୍ଟାକି ମୁଇଁ ଥାଲିରେ କାଢ଼ିକିନା ଶୁଖେଇକିନା ରଖିଦେଇଛେଁ। ତ ବେଶୀ ଟିକେ ରଖିଦେନା ତ ପୁରା ଟାଇଟ୍ ହେଇଯାଇଛେ, ହାର୍ଡ ହେଇଯାଇଛେ, ପୁରାପୁରି ହାର୍ଡ ହେଇଯାଇଛେ ପୁରା ଏନ୍ତା। କାଁ ହେଲା ଯେ କି ବୋଇଲେ ଚେରେ ମାନେ ଯେନ୍ ପୁରା ରାତି ଆବ ଉଡ଼ି ଉଡ଼ା ଗଲେ ନି, ଜୀବନ ସୁର୍ କରସି। ଚଢ଼ି ଯାଇଛେଁ ସିଧା ଉପରକେ। ଓକେ, ସିନା ଲାଗେ ଗୁଟେ ବଏଲେ କିନା ମସ୍ତ ଫିଲ୍ ହେସି। ହାଉ। ହେଲୋ, ହାଏ, ଜୟ ମା ସମଲେଶ୍ୱରୀ, ହର ହର ମହାଦେବ, welcome to my new vlog. So guys, ଯେନ୍ତା କି ଏବେ ମୁଇଁ ଅଛେ ଫିଲହାଲ ତ ଖେତ୍ରେ। ଆଉ ଗାଇସ୍, ଯେନ୍ତା କି ଆଜି ମାନେ ଜଲ୍ଦି ଟିକେ ଖରା କଲା, ତ ଯେହେତୁ ଥଣ୍ଡା ଲାଗି ନା 10 ବଜେ ବାହାରିଲେ ଯେ କେନ୍ ଦିନ 9, 10, କେନ୍ ଦିନ 10ରୁ ବି ଜ୍ୟାଦା ହେଇଯାସି, ତାପରେ ଯେ କୁହୁଡ଼ି ଛାଡ଼ସି। ତ ଆଜି ଯେନ୍ତା କି ଜଲ୍ଦି ଟିକେ କୁହୁଡ଼ି ଛାଡ଼ିଗଲା ନା, ଏଣ୍ଡ ଖରାଟା କଲା ନା। ତ ମୁଇଁ ତ ଅଛେଁ ଏବେ ଖେତ୍ରେ ହିଁ। ଆଉ ଗାଇସ୍, କାଁ ଥିଲେ ବୋଇଲେ ଖେତ୍କେ ଯେନ୍ତା କି ହେଲା 2-3 ଦିନ ଭିତରେ ଖେତ୍କେ ମୁଇଁ ଭଲସେ ଟାଇମ୍ ନି ଦେବା, ମାନେ ଖେତ୍ରେ ଯେନ୍ତା କି ଭଲସେ ମୁଇଁ ରହେବାର୍ ନି, ତ ଇଆଡ଼େ ସିଆଡ଼େ ହେଇଯାଉଛେଁ, କାମରେ ଲାଗି ଯାଉଛେଁ, ତ ବାହାର କାମରେ। ତ ଗାଇସ୍, ଇନ ମୁଇଁ ରହି ନି ପାରବା। ଆଉ ଗାଇସ୍, ଆଜି ଯେନ୍ତା କି ପଲେଇ ଆସିଛେଁ ସିଧା ଖେତ୍। ଆଉ ଗାଇସ୍, ଜାଣା ହେବା ସବୁ ଦେଖିନେମା। ସୋ ଗାଇସ୍, ଭ୍ଲଗ୍ଟା କେନ୍ତା ହେବା ସେଟା ତ ଭିଡ଼ିଓ ଏଣ୍ଡ ତକ୍ ବନି ରହ ବୋଇଲେ ଜାନି ପାରବ। ତ ଗାଇସ୍, ଭିଡ଼ିଓ ଏଣ୍ଡ ତକ୍ ବନି ରହିଥ। ତ ଆଜିର ଭ୍ଲଗ୍ ଇନୁ ଷ୍ଟାର୍ଟ କରମା। ସୋ ଚଲୋ ଗାଇସ୍। 3-4 ଦିନ ହେଲା ତ ମୁଇଁ ଯେନ୍ତା କି ଖେତ୍କେ ନି ଆସିର୍ କହେନି। ଆଉ ଗାଇସ୍, ଯେନ୍ତା କି ନି ତ ଆସିथे ତ ପାଏନ୍ ପୁନା ତ କିଛି ଦେବା ନାଇଁ, ଯେତେ ଗଛ୍ ମାନେ ଅଛେ, ଯେନ୍ତା କି ନଡ଼ିଆ ଗଛ୍ ହେଲା, ଯେତେ ଗଛ୍ ମାନେ ମୁଇଁ ଯେତେ ପାଏନ୍ ଦେସି ତମେ ସବୁ ଦେଖିଥିବ। ତ ସେଟା ଯେନ୍ତା ମୁଇଁ ତ ପାଏନ୍ ତ ନାଇଁ ଦେବାର୍। ତ ଗାଇସ୍, ଏବେ ଯେନ୍ତା କି ମୋଟରଟାକେ ଆନିକିନା ମୁଇଁ ଫିଟ୍ କରିଦେନି ନ। ତ ଏଇଟା ଦେଖିନି ମୋଟରଟା ଫିଟ୍ ହେଇଗଲା। ତ ଚାଲ ଏବେ ନଡ଼ିଆ ଗଛକେ ସିଧା ପାଏନ୍ ଦେଇଦେମା ମୋଟରଟାକେ ଷ୍ଟାର୍ଟ କରିକିନା। ମୋଟରଟା ଯେନ୍ତା କି ଲଗେଇକିନା ଦେଖିନି, ଯେନ୍ ନଡ଼ିଆ ଗଛେ ଯେନ୍ ପାଏନ୍ ଦେବାର ଥିଲା, ଏବେ ଯେନ୍ ପାଏନ୍ ଦେମି ବୋଲି କହୁଥିନି। ତ ପାଏନ୍ ଦେଖ ନାଲରେ ପୁରା ଫୁଲ୍ ହେଇଛେ, ତମେ ତ ଜାନି ପାରୁଥିବ କି ପାଏନ୍ ଦିଆ ଯେନ୍ତା କମ୍ପ୍ଲିଟ୍ ହେଇଗଲା। ତ ଗାଇସ୍, ଏବେ ଦେଖିନିଅ ପାଏନ୍ ଦିଆ ପୁରାପୁରି ହେଇଗଲା କମ୍ପ୍ଲିଟ୍। ତ ଗାଇସ୍, ଖାଲି ବାକି ଥିଲା ଏଇ ଗଛକେ ଦେବା। ତ ଯେନ୍ତା ଏଇଟା ଦେଖିନିଅ ନୂଆ କମଲା ଗଛେ, ଆଉ ଏଇଟା ନୂଆ କମଲା ଗଛ, ତାପରେ ଏଇଟା ଅଦରକ, ଇଆଡ଼େ ଯେତେ ବାକି ଗଛ, ଯେତେ କଦଳୀ ଗଛ ନେଇକରି ଏଇଟା ଯେତେ ଜାଣା ଗଛ ଥିଲା, ଖାଲି ଏଇଟା ଥିଲା ବାକି ପାଏନ୍ ଦେବା। ତ ଏଇଟା ଏବେ ପାଏନ୍ ଲଗେଇଛେଁ, ବର୍ତ୍ତମାନ ହଉଛି। ଦେଖିନା ସେଟା ଯେନ୍ତା ମୋଟର ଲଗେଇଛେଁ, ସାଉଣ୍ଡ ବି ଶୁଭୁଥିବା। ତ ସେଟା ଯେନ୍ତା କି ଆସୁଛେ ପାଏନ୍, ଆଉ ଏବେ ଯେନ୍ତା କି କଦଳୀ ଗଛ ଦେଖ, ଏଇଟା ଯେନ୍ ନ୍ୟୁଟା ଯୋଗେଇଥିନି, ତ ଏଇଟାକେ ଯେତେ ଅଛି ଖାଲି ଏଇଟାକେ ଏବେ ପାଏନ୍ ଦେଇ ଦଉଛେଁ, ଖାଲି ପାଏନ୍ ତ ଲଗେଇଦେନି ନା, ସେଥିର୍ ପାଏନ୍ଟା ଦେଇ ଦଉଛେଁ। ସୋ ଗାଇସ୍, ପାଏନ୍ ପୁନା ଦେଇ ସାରିଲା କି ତ ଆଇଲା ମୁଇଁ ତାବଲି ଧରିକେ ସିଧା ଘାଣ୍ଟି ହଉଛେଁ ନା, ଘାଣ୍ଟି ହଉଛେଁ ନା, ଏତେ ବୋଲୁଛେ ନି, ବହୁତ କାମ କରି କରି ମତେ ପୁରା ଝାଲ ଦେଇଦେଲା, ଦେଖିନା ଶୀତ ମାସେ ଝାଲ, ଖତରା ଝାଲ ଦେଇଛେ, ପୁରାପୁରି ବିଗିଡ଼ି ଗଲା। ଆଉ ପତର ମାନେ ପୁରାପୁରି ଲଟକି ଯାଇଛେ। ଇଟା ଧରିଥିନି ତାବଲି, ଆଉ ତାବଲି ଧରିକରି ଦେଖିନା ଯେତେ ଗୁଛା ଅଛି ନି ଇନେ, ଇଟା ଯେତେ ଭନା ଥିଲା, ଇଟା ମାନେ ଦେଖିନା, ଇଟା ମାନେ ସବୁ ଏନ୍ତା ହାଣି ନେଇଯାଇଛେ ଗଛ ପୁରା ହେନୁ ହେନକେ। ତ ସେ ଭନା ଚାଲ ମୁଇଁ ତମକୁ ଦେଖେଇ ଦଉଛେଁ। ଇଟା ଦେଖ ସେ ଭନା, ଇନେ ପୁରା ଖତରା ଭନା ହେଇଥିଲା, ତ ଇଟା ଦେଖ ହାଣି ହୁଡ଼ା କରି ଇନେ ପୁରା ପକେଇ ଦେଇଛେ। ତ ପୁରା ଢିପ ଦେଖିନା, ତ ଇଟା ପୁରା ଭନା ଗୁଲା ଗୁଲା, ଇଟା ସେ ଗଛ ମାନେ ହାଣିଛେ, ଇନେ ପୁରା ବଡ଼ ଭନା ଥିଲା, ଇଟା ମାନେ କ୍ଲିନ୍ କରିଛେ। ଦେଖିନା ଗଛ, ଇଟା କେଡ଼େ କେଡ଼େ ଗଛ ମାନେ ଦେଖ ଢେଲି ଦେଇଛେ। ଇନେ ଛୋଟିଆ ଛୋଟିଆ ଗଛ, ଆଉ ଇଆଡ଼େ ଇନେ କଣ୍ଟା ଗଛ ଥିଲା, ଇଟା ମାନେ ଆଉ ବେଲ୍ ଗଛ। ତ ତାବଲି ତ ଇନେ ଧରିଛେ ନ, ତ ନା ତାବଲି, ତ ଟହିଆ ବୋଲି ଏଟା। ଆର୍ ଏଇଟା ଯେନ୍ତା କଟରକେ ଉଲେଇ ଦେଇଛେ ଦେଖିନ। ଏଇଟା ଧରିକିନା ଏବେ ମୁଇଁ ସବୁ ହାଣୁଥିନି, ଆର୍ ଇଆଡ଼େ ଅଧା ଏଇଟା ଗଦେଇଛେ ଯେନ୍ତା କଟା ଗଛ, ଆଉ ସେଇଟା ଯେନ୍ତା କି ଶୁଖାଟା ବେଙ୍ଗନ ଝାଟି। ଆଥିଲେ ଗାଇସ୍, ଏଇଟା ତ ବାହାରକେ ସଫା କରବାକେ ପଡ଼ବା, ତ ଆସ୍ତେ ଆସ୍ତେ ଏଇନା ମୁଇଁ କାମରେ ଲାଗି ଗଲି ନ। ତ ଏଇଟା ଯେନ୍ତା ଘିଚବାଟା ବି କମ୍ପ୍ଲିଟ୍ ହେଇଯିବା, ଏଇଟା ଯେନ୍ତା ଘିଚାଟା ଚାଲିଛେ, ଏଇଟା ଘିଚବାର ଯେନ୍ତା କମ୍ପ୍ଲିଟ୍ ହେଇଯିବା, ତ ଆଉ ଟିକେ ନ ଅଛି, ଆଉ ସନ୍ଧ୍ୟାରେ ହେଇଯିବା କମ୍ପ୍ଲିଟ୍। ତ ଗଦା ଗଦା ହେଇଛେ, ତ ଘିଚବାର କମ୍ପ୍ଲିଟ୍ ହେଲେ ତାପରେ ଜୁତା ଜୁତି କର୍ମା ନା। ତ ଗାଇସ୍, ଏବେ ଯେନ୍ତା କି ମୁଇଁ ଅଛେ ରନ୍ଧା ଘରେ, ଆଜି ଯେନ୍ତା କି ମୁଇଁ ଗୁଟେ ଖାଇବାର ଜିନିଷ ଗୁଟେ ବନାମି ବୋଲୁଛେଁ। ତ ଗାଇସ୍, ସେଟା କେବେ ତ ନାଇଁ ଖାଇବାର, ଲେକିନ୍ ଖାଇଛେଁ, ଲେକିନ୍ ଆଉ ମୁଇଁ ଏଇଥର ଯେନ୍ତା ଖାଇମି କହୁଥିଲି, ତ ସେଟା ଡ୍ରିମ୍ଟା ପୁରା ହେଇ ନି ପାରଲା, ଲେକିନ୍ ଏବେ ମୁଇଁ ସେଟା ବନେଇକିନା ଖାଇମି ବୋଲି ଭାବୁଛେଁ। ଆଉ ଏବେ ଅଛେଁ ଫିଲହାଲ ତ ରନ୍ଧା ଘରେ। ତ ଗାଇସ୍, ପହଲା କରି ବନାମି ସେଟା, ତ କେନ୍ତା ଲାଗ୍ବା ଯେ କମେଣ୍ଟରେ କହେବ, ବନେଇ ସାରିଲା ପଛେ ଦେଖମା। ସୋ ଗାଇସ୍, ଇଟା ଦେଖିନ, ଇଟା ହଉଛେ କଙ୍ଖାର, ତ ମୁଇଁ ତମକେ ଲାଇଟ୍ ମାରି କରି ବି ଦେଖେଇ ଦେଛେଁ। ତ ଗାଇସ୍, ଇଟା ଦେଖିନ କଙ୍ଖାର, ତ ଅଧା ଇଟା ବ୍ଲେଡ୍ ମାରି ଦେଖିନି, ଖୁବ୍ ବାଗ୍ ଏନି ବନିଆରୁ ମାରି ଦେଖିନି ନଚକୁ। ଆଉ ଗାଇସ୍, ଇଟାକେ ଫାଡ଼ମି, ଆଉ ତାପରେ ଇଟା କେନ୍ତାର ଖଜା ବନାମି, ଭିଡ଼ିଓ ଏଣ୍ଡ ତକ୍ ବନି ରହ ବୋଇଲେ ସବୁ ଜାନି ପାରବ। ତ ଚାଲ, ଇଟାକେ ଆଜି ମାନେ ମିଠାଟା ବନାମା। ତ ଗାଇସ୍, ଚାଲ, ମୁଇଁ ତାର ଫାଡ଼ବାର ପଡ଼େ ସବୁ କିଛି କଟା ବଛା କାମ ପୁରା କମ୍ପ୍ଲିଟ୍ କରିଦେସି। କଙ୍ଖାରଟାକେ ଦେଖିନା କାଟିକିନା ଦୁଇ ଫାଲ କରିନେନି, ଆଉ ମୁଜି ଦେଖିନା ଏନ୍ତା ଅଛି। ତ କଙ୍ଖାରଟା ବେଶୀ ବତର ହେଇଯାଇଛେ, ଆଉ ଟିକେ କଷି ହେଇଥିଲେ ଭଲ୍ ହେଇଥିତା, ଲେକିନ୍ ଫିର୍ ବି ଆଡ଼ଜଷ୍ଟ କରିଦେମା, କେନ୍ତା ଲାଗ୍ବା ଯେ ଖାଲି ଦେଖାଯିବା ପଛେ। ଆଉ ଏଇଟା ଦୁଇଟା ଦେଖ, ମାନେ ଗୁଟେ କଙ୍ଖାରକେ ଫାଡ଼ବାର କମ୍ପ୍ଲିଟ୍ କରିଦେନି, ମାନେ କାଟିଦେନି ନ। ଆଉ ଯେନ୍ତା କି ଗରମ ପାନି ଡଙ୍କା ହେଇଛେ ଏଇଟା ଦେଖିନିଅ। ତ ଗରମ ପାନି ଯେନ୍ତା କି ଏଇଟା ଗରମ ହଉଛେ, ତାପରେ ହେଟାକେ କାଟିକିନା ତାପରେ ଗରମ ପାନିରେ ଛଡ଼ା ହେବା, ଗରମ ପାନି ଛାଡ଼ିଲେ ତାପରେ ସିଝବା, ସିଝଲା ପରେ ଦେଖାଯିବା। ସୋ ଗାଇସ୍, ଫାଇନାଲି କିଛି ଟାଇମ୍ ମେହନତ କଲା ପରେ ଦେଖିନିଅ, ଏଇଟା ଯେତେ କଙ୍ଖାର ଥିଲା ନି, କଙ୍ଖାର ଫାଲି କାଟିକିନା ମାନେ ଯେତେ କାଟବାର ଥିଲା ସବୁ କମ୍ପ୍ଲିଟ୍ କରିଦେନି ନ। ତ ଏଇଟା ଦେଖିନ କଙ୍ଖାର ଛୁକା ଚାଞ୍ଚି ଚୁଚାକିନା, ଆର୍ ଦେଖିନ ସେଟା କଙ୍ଖାର ଗୁଭା, ଯେନ୍ତା ହଉଛେ କଙ୍ଖାର ମୁଜି, ଏଣ୍ଡ ଦେଖିନ ସେଟା ହଉଛେ କଙ୍ଖାର ଫାଲି। ଆଉ ଏଇଟାକେ ଯେବେ କଙ୍ଖାର ଯେନ୍ତା କାଟିବା ଶିଖିନା ମସ୍ତ କରି ସାରିନ ଯେନ୍ତା କି କଦଳୀ ଭଳିଆ। ଏଇଟା ଖାଲି ଓନ୍ଲି ପିସ୍ ପିସ୍ ହିସାବେ ଯେନ୍ତା କି ମିଠା ସାଇଜ୍, ତ ସେଇ ହିସାବେ ଏଇଟା ଯେନ୍ତା ପିସ୍ ପିସ୍ କରି କାଟବାର ପଡ଼ବା। ତ ଏଇଟା ଖାଲି ଏବେ ବାକି ଅଛି, ଆଉ ପାନି ଢୋକିଲାନ ସାଉଣ୍ଡଟା ହଉଛି। ତ ଗାଇସ୍, ଖାଲି କାଟବାର ଅଛି, କାଟି କୁଟା କମ୍ପ୍ଲିଟ୍ କରିଦେସି। ସୋ ଗାଇସ୍, ଦେଖ ଯେନ୍ତା କି ଫାଇନାଲି ପିସ୍ ପିସ୍ କରି ନା ମୁଇଁ ଯେନ୍ତା କି ଆମର କଙ୍ଖାରଟା କାଟି ନେନି। ଖାଲି କାଟବାର ତ ହେଇଗଲା କମ୍ପ୍ଲିଟ୍, ଖାଲି ବାକି ରହେଲା ଏଟାକେ ଯେନ୍ତା କି ସିଝାବା। ତ ପାନିଟା ଦେଖିନ ଡକୁଛେ, ତ ପାନିଟା ଡକୁଛେ ଏଣ୍ଡ ଚାଲ ଏଟାକେ ଛାଡ଼ମା, ତାପରେ ଏଟାକେ ସିଝାମା। ସୋ ଗାଇସ୍, ଫାଇନାଲି ଯେନ୍ତା କି ଏଟା ଦେଖିନିଅ କଙ୍ଖାଟା ସିଝିଗଲା, ଆଉ ସିଝିଲା ପରେ ଏଟା ଛାନିକିନା ରଖିଦେଇଛେଁ। ତ ଇନେ ଯେନ୍ତା କି ସିଝେଇଥିନି, ତ ଏଟା ଯେନ୍ତା କି ପାଏନ୍ କାଢି ଦେଇକି ନୂଆରେ ପାଏନ୍ ବସେଇକିନା ଏଟା ଯେନ୍ତା ଚିନି, ଏବେ ଚିନି ଶିରାଟା ବନା ଯାଉଛି ଦେଖିନିଅ। ତ ଦେଖ, ଏବେ ଚିନି ରୁକା ଗଲା, ନା ଚିନି। ତ ଏବେ ଚିନି ରୁକା ଗଲା, ଆଉ ଏଟା ଦେଖ ଚିନି, ଆଉ ଏଟା ଯେନ୍ତା କି ଦେଖିନିଅ ମାନେ କଙ୍ଖାଟା ସିଝବା ପୁରା ରେଡି ହେଇଗଲା, ସିଝି ସିଝା କିନା। ଦେଖିନିଅ, ପୁରା ବହୁତ ସାରା କଙ୍ଖା ଏଟା ପୁରା। ଚିନି ଶିରାଟା ଯେନ୍ତା କି ରେଡି ହେଇଗଲା ପରେ ତାପରେ ଏଟାକେ ଯେନ୍ତା କି ପକାଯିବା ଆମର ଯେନ୍ତା କଙ୍ଖାରଟା। ତ ସିଝେଇକିନା ତ ମସ୍ତ ହେଇଯାଇଛେ ରେଡି, ଏବେ ଲୁଦ୍ ଲୁଦ୍ କରୁଛେ, ଚିପି ଦେଲେ ବିଦି ଯାଇଛେ, ଯେନ୍ତା କି ଦେଖେଇ ଦଉଛେ। ହଁ, ଦେଖିନିଅ, ଦି ଫଡ଼ା ଗୋଟେ ପାରେ। ତ ଗାଇସ୍, ଏଟା ଯେନ୍ତା ରେଡି ହେଇଗଲା, ତାପରେ ଏନେ ପକେଇ ହେବା, ତାପରେ ଏଟା ଚିନି ବି ଦିଶୁଛେ, ତ ଚିନି ପୁରା ମିଠି ହେଇଯିବା, ପାଏନ୍ ହେଇଯିବା ପୁରାପୁରି। ତାପରେ ତ ବନାମା, କେନ୍ତା ଲାଗ୍ବା ତାପରେ ଦେଖମା। ଏଟା ପାଏନ୍ ବି ନି ଅଛେ, ତ ଛନା ପଡୁଛେ। ଛାନିଥିନି ଫିର୍ ବି, ଦେଖ, ଇନେ ଛାନିଥିନି, ଏଟା ଯେ ଡୁଆତି, ଓ ଏଟା କାଣା ଜାଲି ମିଠା ଛାନଲାଟା। ତ ଏଟା ହଉ ତାହେଲେ କମ୍ପ୍ଲିଟ୍, ତାପରେ ଦେଖମା। ଫାଇନାଲି ଦେଖ, ଯେନ୍ ଚିନିଟା ଦେଇଥିନି, ସେ ଚିନିଟା ପୁରାପୁରି ବିଲି ଗଲାନ, ଦେଖିନ, ପୁରାପୁରି ବିଲି ଯାଇଛେ। ଆଉ ବାକି ରହିଲା ଆର୍ କିଛି ଟାଇମ୍, ତ କିଛି ଟାଇମ୍ ପରେ ତାପରେ ଯେନ୍ତା କି କହିମଲେ ନି, ଯେନ୍ତା ଚିନି ଶିରାଟା ଯେନ୍ତା ଦେଲେ ପାନି, ତାପରେ ପାନି ପକେଇଦେଲେ ନା ପାନି, ତ ଏନ୍ତା ମୁଟା ଟିକେ ହେସି, ପାନି ପକେଇଦେଲେ ଟିକେ ଏନ୍ତା ମୁଟା ହେସି, ତ ମୁଟା ହେବା, ତାପରେ ଯେ ରେଡି ହେବା ଯେ ତାପରେ କଙ୍ଖାରଟାକେ ଦେମା ଇନେ। ତ ଫିଲହାଲ ତ ଡକୁଛେ। ତ ଫାଇନାଲି ଯେନ୍ତା କି ଦେଖିନ, ଚିନି ଶିରାଟା ମାନେ ଶିରା ରେଡି ହେଇଗଲା ପୁରାପୁରି। ଦେଖିନ, ଫେକଲ ସାଙ୍ଗେ ଫେକଲ ପୁରା ବହୁତ ମୁଟା, ଯେନ୍ତା କି ଦେଖିନ, ହାତରେ ପୁରାପୁରି ବହୁତ ମୁଟା। ତ ଚାଲ, ଏବେ ଖାଲି ବାକି ରହିଲା ଢାଲବାର, ତ ଏଟାକେ ଚାଲ ଇନେ ଢାଲମା, ଆଉ ଦେଖମା କେନ୍ତା ହେବା ଯେ। ତ ଗାଇସ୍, ଇଟା ଦେଖ ଆସିଗଲା କଙ୍ଖାର, ଆଉ ଚାଲ ଏଟା କିନେ ଦେଖମା। ତାପରେ ବହୁତ ମୁଟା ଆଉ ବହୁତ ପୁରା ହେଇଯାଇଛେ ମିଠା, ଏଟା ଖାଇ ହେବା କେନ୍ ଯେ କିଆନେ। ତ ବାକି ରହିଲା କି ଇଟାକେ ଆଉ କିଛି 4 ମିନିଟ୍ରୁ 5 ମିନିଟ୍ ଭିତରେ ଇଟା କେନ୍ତା ଛାଡ଼ିଦେବାର ଡକିବା। କାଏଁ ବୋଇଲେ ନିକେ, ଇଟା ଯେନ୍ତା କଙ୍ଖାର ହେ, ତ ଭିତରକେ ଯେନ୍ତା କି ଚିନି ଯିବାର ଅଛି, ଭିତରକେ ପୁରା ନାଇଁ ଭେଦେଲେ ପୁରା ଭିତରକେ ନି ସମଲେ ନିଏ ମିଠା ନାଇଁ କରେ। ତ ଇଟାକେ ଏନ୍ତା ଛାଡ଼ିଦେବାକେ ପଡ଼ବା। ତ ଫିଲହାଲ ତ ଛାଡ଼ି ଦଉଁ ତାକେ, ଆଉ ତାପରେ 2-4 ମିନିଟ୍ ଭିତରେ ଦେଖମା। ଗାଇସ୍, ଯେନ୍ତା କି ବହୁତ ଟାଇମ୍ର ମେହନତର ବାଦ ଯେତେ ତମେ ଦେଖଲ, ତ ସେଥିର୍ ମେହନତ କଲା ପରେ ଯାଇକି ଏକା ଖାଇବାରଟା ପୁରା ବନିଗଲା। ତ ଗାଇସ୍, ଏବେ ଯେନ୍ତା କି ବନି ବୁନା କିନା ପୁରା ହେଇଗଲା ନ ରେଡି। ତ ଗାଇସ୍, ଚାଲ ଦେଖମା, ତ ଯେତେ ମେହନତ ହେଲା ତାର ରିଜଲ୍ଟଟା କେନ୍ତା ହେଲା, ଚାଲ ଦେଖମା। ତ ଗାଇସ୍, ଏଇଟା ଦେଖିନ ସେ ମିଠା ଯେନ୍ଟା କି ମୁଇଁ ଥାଲିରେ କାଢିକିନା ଶୁଖେଇକିନା ରଖିଦେଇଛେ। ତ ବେଶୀ ଟିକେ ରଖିଦେନା, ତ ପୁରା ଟାଇଟ୍ ହେଇଯାଇଛେ, ହାର୍ଡ ହେଇଯାଇଛେ, ପୁରା ପୁରି ହାର୍ଡ ହେଇଯାଇଛେ ପୁରା ଏନ୍ତା। ପୁରା ହାର୍ଡ ଲଟକି ଯାଇଛେ। ଆନିଲେ ଚିନି ପୁରା ଟାଇଟ୍ ହେଇଗଲା, ପୁରା ଚିନି ଯେନ୍ତା ବଏଲ୍ ପଡ଼ିଗଲା। ଲେକିନ୍ କହେମା ବୋଇଲେ ନି ଗାଇସ୍, ପୁରା ମିଠାଟା ବହୁତ ଟେଷ୍ଟ ଲାଗୁଛେ। ସୋ ଗାଇସ୍, ଯେନ୍ତା କି ଖାନା ପିନା ଖତମ ହେଇଗଲା ପରେ ନି କେଁ, ମିଠା ମୁଠି ତ ଜାଣା ହେଲା। ଆଉ ତାପରେ ଗାଇସ୍, ଯେନ୍ତା କି ଆମେ ଯେନ୍ତା କି ଧାନ ଚାଷ ତ ହେଇଗଲାନ, ତ ପାଏନ୍ ଲଗା ପଡ଼ବା ନା, ହେଲାନ ଦିନା 4-5, ତ ଜହଁ ହେଲାନ 6-7, ଗୋଟେ ସପ୍ତାହ ପୁରା ପଲେଇ ଗଲାନ। ତ ମୁଇଁ ଯେନ୍ତା କି ପାଏନ୍ ଲଗେଇଥିଲି, ଆଉ ଯେତେ ପାଏନ୍ ଲଗେଇଥିଲି ସବୁ ପାଏନ୍ ପୁରା ପୁରି ଶୁଖିଗଲା। ତ ଏବେ ମୋଟର ଲଗାମି ବୋଇଲେ ଭାବିନି, ଆଇନି ଦେଖିନି କି ମୋଟରଟା ବନ୍ଦ ଥିଲା, ନାଇଁ ଥିଲା ମାନେ ଚାଲୁଥିଲା, ଲେକିନ୍ ଯେନ୍ତା ମୁଇଁ ଲଗ୍ ହନ୍ତା କନି ଆମର୍ ଉପର ଟାଙ୍କିରେ ଭରାମି ସେନ୍ତା ଲାଇନ୍ ପଲେଇଗଲା। ତ ମୁଇଁ ପାନା ଫାନା ସବୁ ରେଡି କରି ଚାବି ଚୁବା ଧରିକରି ମୁଇଁ ସିଧା ପଲେଇ ଆସିଲି ନ ଆମର୍ ନଦୀକେ, ଯେନ୍ତା କି ମୋଟରଟା ଲଗେଇ, ତ ଏଇଟାକେ ଧରିକିନା ଆଇଛେ। ତ ଏକଲା ହେଲେ ଗାଇସ୍, ଆମର୍ ହେନୁ, ଆମର୍ ଘରନୁ ପୁରା ଇନକେ ପଡ଼ି ଯାସି 1.5 କିଲୋମିଟର, ତ ଏକଲା ହେଲେ ଟିକେ ଭଲ୍ ନି ଲାଗେ। ତ ସେଥିର୍ଲାଗି ମୁଇଁ ସିଧା ପଲେଇ ଆସି ଜଣେକେ ଧରିକିନା, କାଏଁ ମଜା ଲାଗ୍ବା କଥାବାର୍ତ୍ତା ହେଇକିନା ଆରାମସେ ତାପରେ ଲଗେଇସି ନା। ତ ସେଥିର୍ଲାଗି ଧରିକିନା ପଲେଇ ଆସିଛେଁ। ଆଉ ଏବେ ଗାଇସ୍, ମୁଇଁ ନଏଦ୍କେ ଉତରୁଛେଁ, ଆଉ ଚାଲ ମୋଟର ଲଗାମା। ନଏଦ୍ ତ ବେଶୀ ଦୂର୍ ନାଇନ, ଦେଖିନ ଏଇଟା କାର୍ ନଏଦ୍, ମୁଇଁ ଏବେ ନଏଦ୍ ଖଣ୍ଡ ଉତରୁଛେଁ। ତ ଦେଖିନ ହେନୁ କରି ଏଇଟା ବ୍ଲଗିଂ କରିଥିଲି। ବ୍ଲଗିଂ କରିଥିଲି, ମୁଇଁ ଏଇଟା ରୋଡରେ ଉତରୁଛେଁ। ଆଉ ଗାଇସ୍, ଇନର୍ ହାଲତ କାଣା କହେମି, ବନା ତ ପୁରା ଖତରା ବନା ହେଇଛେ। ଏଣ୍ଡ ଏବେ ଦେଖିନିଅ, ଡବଲ ସୂର୍ଯ୍ୟ ହେଇଗଲା, ଦେଖିନିଅ। ଉପରକେ ଦେଖିନିଅ, ଉପରେ ଗୋଟେ ସୂର୍ଯ୍ୟ, ତଲେ ଗୋଟେ ସୂର୍ଯ୍ୟ। କାଏଁ ଥିଲେ ବୋଇଲେ ପାଏନ୍ ଲାଗି ସୂର୍ଯ୍ୟର କିରଣଟା ଏନ୍ତା କିଛି। ଆଉ ଗାଇସ୍, ଇନେ କହେମି ବୋଇଲେ ମୋଟର ଲଗାଲେ ତ ଖତରା ବନା ହେଇଛେ। ଆମର୍ ଇ ମୋଟର ଘରକେ ଆଇଲେ ଗାଇସ୍, ମତେ ତ ବହୁତ ଡର ଲାଗ୍ସି। କାଁ ହେଲା ଯେ କି ବୋଇଲେ ଡର ମାନେ ନାଇଟ୍ରେ ଆସିନି, ଯେନ୍ ପରା ଭନା ଦେଖୁଛେ ତ, ଉନିଆ ମୋଟର ଭନା ନାଇନ, ହେଟା ଦେଖିନ, ହେଟା ମୋଟର ଦିଶି, ହେଟା। ହେତେ ଭନା ନାଇଁ, ଯେନ୍ତା କି ମୁଇଁ ତମକୁ ଦେଖେଇ ଦଉଛେଁ। ହଁ, ଦେଖ। ହେଟା ଦେଖିନ ମୋଟର ଅଛି, ହେନା ଦେଖ, ଟିକେ ବି ଭନା ନାଇନ। ଲେକିନ୍ ଗାଇସ୍, ଆମର୍ ଇନ ଆଇବ ଦେଖ କେନ୍ତା ଖତରା ଜାଗା, ଆଉ ଇଟା ଦେଖ, ଇବାଟେ କିନା ଏନ୍ତା ଚାଲିଥିଲି ଯିବ। ଭନା ଦେଖୁଛେ ତ ଆମର ଇନ କେନ୍ତା ପ୍ରଚଣ୍ଡ ଭନା। ନାଇଟ୍ରେ ହେଲେ କେନ୍ତା ଡର ଲାଗ୍ସି ଖାଲି। କାଁ ହେଲା ଯେ କି ବୋଇଲେ ଚେରେ ମାନେ ଯେନ୍ ପରା ରାତି ଆବ ଉଡ଼ି ଉଡ଼ା ଗଲେ ନି, ଜୀବନ ସୁର୍ କରସି। ଲେକିନ୍ ଫିର୍ ଭି ଗାଇସ୍, କାଁ କର୍ମା, ଦିଲକେ କାବୁ କରିକିନା କାମ୍ ଏଖା ନି କଲେ ନି ହୁଏ, ତ ସେଥିର୍ଲାଗି କାମ୍ ଏଖା କରବାକେ ପଡ଼ସି। ଆଉ ଗାଇସ୍, ଆମେ ଇନେ କିଛି କହି କହି ଟାଇମ୍ ୱେଷ୍ଟ ନି କରୁ। ତ ଚାଲ ମୋଟର ଲଗେଇ ଆସିଛେଁ, ସିଧା ମୋଟରଟା ଲଗେଇ ପକାମା। ମୋଟରଟା ଯେନ୍ତା କି ଲଗେଇ ଆସିଛେନ, ଆଉ ଆସ୍ଲା କି ଗାଇସ୍ ଗନୁ ନଦୀ, ଆଉ ଫ୍ୟୁଜ୍ ଫୁଜା ଟିକେ ଚେକ୍ କନୁ, ଗୁଟେ ଫ୍ୟୁଜ୍ ତ ପଲେଇଥିଲା, ଫ୍ୟୁଜ୍ଟା ବାନ୍ଧି ଦେନୁ। ଲେକିନ୍ ଗାଇସ୍, ହେଇଗଲା ଫ୍ୟୁଜ୍ ଫୁଜା ବାନ୍ଧି ସାରିଲା, ଦେଖନୁ କି ଠିକ୍ ଟାଇମ୍ରେ ଲାଇନ୍ ପଲାଲା, ଯେନ୍ତା ଫ୍ୟୁଜ୍ ଲଗାଲେ ତ ଲାଇନ୍ ଅଛେ କି ନାଇନ ସେଟା ସୋର୍ ମିଲବା ନା। ତ ଫ୍ୟୁଜ୍ଟା ଲଗାଲା ପରେ ଦେଖନୁ କି ଲାଇନ୍ ଏଖା ନାଇନ। ତ କାଁ କର୍ମା ବଇନ, ଆମେ ସିଧା ହେନୁ ଦୁଇ ଲୋକ ଛାତ୍କେ ଚଢ଼ି, ତ ଆମର ଇନେ ଯେନ୍ତା କାଉଣ୍ଟରଟା ବନିଛେ, କାଉଣ୍ଟର ମାନେ ଗୁଟେ କ୍ୱାର୍ଟରଟା ବନିଛେ, ତ ଇନକେ ଦେଖିନିଅ ଗାଇସ୍, ଚଢ଼ି ଯାଇଛୁଁ ସିଧା ଉପରକେ। ଓକେ, ସିନା ଲାଗି ଗୁଟେ ବଏଲେ କିନା ମସ୍ତ ଫିଲ୍ ହେସି, ଆଉ ଟ୍ରାନ୍ସଫର୍ମର ତ ହେଟା ଅଛେ, ତ ଇନୁ ଯେନ୍ତା ଟ୍ରାନ୍ସଫର୍ମରକେ ଦେଖା ଦଉଛେ, ମାନେ ଟ୍ରାନ୍ସଫର୍ମର ଲାଇନ୍ ଆଇଲେ ତାପରେ ଦେଖା ଦେବା ଇନୁ। ତ ଦେଖିକିନା ତାପରେ ଫିର୍ ଯିମା ମୋଟର ଲଗାମୁ। ଆଉ ଗାଇସ୍, ଏଥିରେ ନଜାରା ଗୁଟେ କିଛି ମସ୍ତ ଲାଗୁଛେ ପୁରା ପୁରି, ଦେଖିନିଅ ଫିଲ୍, ପୁରା ଚାରିଆଡ଼େ ପୁରା ପୁରି ଖତରା। ତ ଗାଇସ୍, ଦେଖିନିଅ, ଯେନେ ଦେଖ ଦୂର ଦୂର ପୁରା ଏକଡ଼ ଏକଡ଼ ହିସାବେ ଜମି, ସେଟା ବି ଆଁଟ୍ ଆଁଟ୍ ଗାଇସ୍, ପୁରା ପୁରି ପଦା ଜାଗା ହେ। ନଦୀ ଖଣ୍ଡ ଟାନା ଦେଖି ନଦୀ, ନଦୀଟା ହେଆଡ଼େ ଟ୍ରାନ୍ସଫର୍ମର। ଆଉ ଏବେ ଦେଖିନିଅ ସନ୍ଟା ଗାଇସ୍ କିଛି ଖତରା ଦିଶେ, ଦେଖିନିଅ, ଏନ୍ତା ଟିକେ ଏନ୍ତା ରଖିଦେବା, ଏନ୍ତା ଦେଖ, ଦେଖ। ଓ ମାଇ ଗଡ୍, ନାଇସ୍ ଗାଇସ୍, ପୁରା ଫାର୍ମିଂ, ପୁରା ମାନେ ସିନେମାଟିକ୍ ସୁଟିଂ ହେଲା। ଆଉ ଟାଙ୍କି ଇଟା ଦୁଇଟା, ଇଟା ଟାଙ୍କି, ଏଟା ଲକ୍, ଆଉ ହେଟା ଯେନ୍ତା ଏୟାର ବୋଲ୍। ତ ଇ ସିଧା ଯାଇଛେ ଏନ୍ତାର ପାଏନ୍। ସୋ ଫାଇନାଲି ଗାଇସ୍, ଯେନ୍ତା କି ମୋଟରଟା ଲଗେଇଦେନି ଏଣ୍ଡ ମୋଟର ଲଗେଇ ଲଗେଇ ମତେ ପୁରା ପୁରି ହେଇଗଲା ରାତ୍, କାଁ ଥିଲେ ବୋଇଲେ ଲାଇନ୍ଟା ପଲେଇଥିଲା ନା, ଲାଇନ୍ ଯିବା ଲାଗି ଲେଟ୍ ହେଇଗଲା। ତ ଗାଇସ୍, କାଁ କର୍ମା, ଟିକେ କମ୍ ଦିଶୁଛେ, ମୁଇଁ ତମକୁ ଲାଇଟ୍ ଜଲେଇକି ଦେଖେଇ ଦଉଛେଁ। ସୋ ଗାଇସ୍, ଏବେ ଯେନ୍ତା ଲାଇଟ୍ ଜଲଲା ତ କିଛି ଅଲଗା ଦିଶଲା, ଦେଖିନିଅ ଏଇଟା ଯେନ୍ତା ଲାଇନ୍, ତ ଇନା ହେଲେ ଦିଶୁଛି ଦେଖିନିଅ। ଇଟା ମିଟର ଜାଗା ଦେଖିନ ଗାଇସ୍, ଖତରା ଜାଗା, ଇନକେ ଆଇବ କାଣା? ତ ଡର ହେନ୍ତା ଲାଗ୍ସି, ବଟ୍ କାଁ କର୍ମା, କାବୁ କରିକିନା କାମ ଏକା କରବାକେ ପଡ୍ସି। ସୋ ଗାଇସ୍, ଛୋଡ଼ୋ, ଆଉ କାଣା କର୍ମା? ଇନୁ ତ କିଛି ଆଗେ ଦେଖି ନି ପାରୁନି। ତ ଭିଡ଼ିଓ କେନ୍ତା ଲାଗଲା ଯେ ଗାଇସ୍, ଟିକେ କମେଣ୍ଟରେ କହେବ। ଆଣ୍ଡ ଭିଡ଼ିଓ ଭଲ୍ ଲାଗିଥିବା ବୋଲେ ଲାଇକ୍ କରି ପକାବ, ଚ୍ୟାନେଲରେ ନୂଆ ତ ସବସ୍କ୍ରାଇବ୍ କରି ପକାବ। ତ ଦେଖମା କିଛି ଗୁଟା ଏନ୍ତା ଇଣ୍ଟରେଷ୍ଟିଂ ନେକ୍ସଟ ବ୍ଲଗ୍ରେ, तब तक के लिए ବାଇ ବାଇ ଗାଇସ୍।